ମୁଇଁ କାଁ କରମି ଯେ, ମୁଇଁ ବୁଝି ନାଇଁ ପାରବାର୍। ମୁଇଁ ଫସି ଗଲି, ମୁଇଁ ଫସି ଗଲି, ମୁଇଁ ଫସି ଗଲି, ମୁଇଁ ମରିଗଲି। ବେଟା କାଏ ରେ? ମୁଇଁ ଫସି ଗଲି। ଏ ବେଟା। କାଁ ହେଲୁ ରେ ତୋର? ମୁଇଁ ଭାସି ଗଲି ବୋ, ଭାସି ଗଲି ଦଦା, ଭାସି ଗଲି। ଆରେ, ଇନେ କେନ୍ ନଦୀ, ଇନେ କେନ୍ ନଦୀ ଅଛେ, ଇନେ ଭାସି ଗଲୁ? ମୁଇଁ ଫସି ଗଲି, ଫସି ଗଲି। ଏ ବୁଆ, ଇନେ କାଦ କୁଦାନି ନ କେନେ ଫସି ଗଲୁ? ମୁଇଁ ଭାସି ଗଲି ରେ, ମୁଇଁ ଫସି ଗଲି। ଏ ବୁଆ ହୋ, ଇନେ ତ କାଦ କୁଦାନି ନ କେନ୍ତା ଫସି ଗଲୁ ବୋ ବେଟା? ମହା ଦୁଃଖର କଥା ଦଦା, କାଣା କହେମି ତତେ? କାଁ ଦୁଃଖ ପଡ଼ିଗଲା ଦାଦା? ନାଇଁ କାନ୍ଦ, ନାଇଁ କାନ୍ଦ, ନାଇଁ କାନ୍ଦ। ଲୁ ନାଇଁ ବାହାରବା ବେଲେ ତୁର୍ ଟିକେ ଦେଇଦେ, ଲୁ ବାହାରଲା ନ ବଲ। କାଁ ହେଇଛେ ଦାଦା, କହ। ମରିଗଲା ବୋ। ଏ ବୁଆ ରେ ବେଟା, କିଏ ମରିଗଲା ବୋ ଦାଦା? ଏ ମରିଗଲା। ଏ ବେଟା ରେ, କିଏ ମରିଗଲା ରେ ଦାଦା? ମରିଗଲା, ମରିଗଲା। ଏ ବୁଆ, କିଏ ମରିଗଲା? ଏ ମୋର୍ କୁକୁଡ଼ାଟା ମରିଗଲା, ଅଣ୍ଡା ପାରୁଥିଲା। ଏ ବୁଆ ରେ, କେନ୍ତା ମଲା? କୁକୁଡ଼ାଟା ମରିଗଲା ବୋ, ଅଣ୍ଡା ପାରୁଥିଲା, ଗାଡ଼ି ଚେପେଇଦେଲା, ଗାଡ଼ି ଚେପେଇଦେଲା ବୋ, ଦଶ ଚକିଆ ଚଲିଗଲା, ପିଚକି ଗଲା ରେ। କେନ ମରିଗଲା? ଇରୁଡ଼େ। ଏ ବୁଆ, ଅଣ୍ଡା ଦେଉଥିଲା ପରେ। ଅଣ୍ଡା ପାରୁଥିଲା। ହଁ, ଅଣ୍ଡା ପାରୁଥିଲା। ଏ ରୁଡ଼େ ଅଣ୍ଡା ଦେଉଥିଲା। ଘରେ ଦଉଥିଲା ଅଣ୍ଡା, ରୁଡ଼େ ଆଇଥିଲା ଖାଇବାର୍ ଲାଗି, ଚରି ଆଇଥିଲା। ଦଉଥିଲା, ରୁଡ଼େ କେନ୍ତା ମଲା ବୋ? ଚରବାର୍ ଲାଗି ଆଇଥିଲା ଆର୍ ରୁଡ଼କେ। ଏ ବୁଆ, ଅଣ୍ଡା ଦେଉଥିଲା, ଏ ଡ୍ରାଇଭର ମାନଙ୍କର ଆଖି କାଣା ପାଇଛି ବୋ, ଚେପେଇ ଦେଲା ଗାଡ଼ିଟାକେ, ତ କୁକୁଡ଼ାଟାକେ ଚେପେଇ ଦେଲା, ମରିଗଲା, ମୁଇଁ ଭାସି ଗଲି। ଅଣ୍ଡା ପାରୁଥିଲା। ବେଟା। ଆରେ, ଅଣ୍ଡା ଦେଉଥିଲା ତ, ଏ ରୁଡ଼େ ଅଣ୍ଡା ଦେଉଥିଲା। ଘରେ ଅଣ୍ଡା ପାରୁଥିଲା। ଆରେ, ରୁଡ଼େ, ଘରେ ଅଣ୍ଡା ପଡୁଥିଲା, ରୁଡ଼େ କେନ୍ତି ଚେପାଲା? ଆରେ, ଘରେ ଅଣ୍ଡା ପାରିଥିଲା, ଚରି ଯାଇଥିଲା, ରୁଡ଼କେ ଚେପେଇ ଦେଲା। ଭାସି ଗଲି, ଭାସି ଗଲି, ମୁଇଁ ଭାସି ଗଲି, ମୁଇଁ ଭାସି ଗଲି। ରୁଡ଼େ ଚେପାଲା, ଚରି ଯାଇଥିଲା ରୁଡ଼କେ, ଘରେ ଅଣ୍ଡା ପାରୁଛେ। ହଁ। ରୁଡ଼େ ଆସିକରି ହେଟା ନାଇଁ କହି ତୁ। ଆଉ? ମୁଇଁ ଯେ ବୁତାତି ମରି ଯାଉଛେଁ, ମୁଇଁ ବୋଲେ, ଆରେ ଅଣ୍ଡା ପାରୁଥିଲା, ଆର୍ ଚେପେଇ ଦେଲା କହିସୁ। ହଁ। ଘରେ ଅଣ୍ଡା ପାରିଲା। ହଁ। ଡେଲି ଗୁଟେ ପାରୁଥିଲା। ହଁ। ଅଣ୍ଡା ପାରିଲା ଘରେ ଆର୍ ଚରି ଆଇଲା ରୁଡ଼କେ। ହଁ, ଏଟା ଭାଜି ଭୁଜା କରି ଖାଇମା ହେଲା। ନାଇଁ କାନ୍ଦ।